ହାଏ ଫ୍ରେଣ୍ଡସ୍, ତ ସମସ୍ତେ କେନ୍ତା ଅଛ? ପୁରା ଭଲରେ ଥିବ ଆଶା କରୁଛେ। ମୁଇଁ ବି ପୁରା ଭଲରେ ଅଛେ। ତ ଆଜି ଗୁଟେ ମୋର୍ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେ। ତ ଆଜି ଆମେ ଦେଖି ଆସିଛୁ ଆମର୍ ଯେନ୍ଟା ମହାଜନପଦର ନାଟ୍, ଯାହାକି ଆମର୍ ପତ୍ରପଡ଼ା ଗାଁରେ ହଉଛେ। ତ ଆମର୍ ଗାଁରୁ ଜଷ୍ଟ ଖାଲି 3-4 କିଲୋମିଟର। ତ ଅଲରେଡ଼ି ଆମେ ସେ ଗାଁକେ ପହଞ୍ଚିକିନା ଦେଖି ପାରୁଥିବେ। ତ ଇନେ ବ୍ଲଗ୍ ଷ୍ଟାର୍ଟିଂ କଲି ବେଲେ ଆମର୍ ଗାଁରେ ନି କରିନା। ତ ବ୍ଲଗ୍ ନେ ଲାଗିଥିବ, ଆମେ ଯେତେ ଆମର୍ ଗୁରୁ ମାନେ ଅଛନ୍, ସାକ୍ଷାତକାର ମଧ୍ୟ ଆମର୍ ସଖୀ ସରଚାରୀ ଅଛନ୍, ତ ସବକେ ତମର୍ ସାଙ୍ଗେ ମିଶାମି, ତ ସାକ୍ଷାତକାର କରାମି। ତ ଚଲ ବ୍ଲଗ୍। ଫ୍ରେଣ୍ଡସ୍, ମୁଇଁ ବର୍ତ୍ତମାନ ଆମର୍ ଇନେ ମହାଜନପଦର ଇଟା ପେଣ୍ଟିଂ ରୁମ୍‌କେ ଆସି ଯାଇଛେ, ଦେଖି ପାରୁଥିବେ। ପେଣ୍ଟିଂ ମାନେ ହଉଛେ ତମର୍ ସଖୀ ମାନେ, ସରଚାରୀ ମାନେ। ତ ଚାଲ ତମକୁ ଟିକେ ଦେଖେଇ ଦଉଛେ ବ୍ୟାକ୍ କ୍ୟାମେରାରେ କେନ୍ତା ହଉଛନ୍ ଯେ। ଇଟା ଆମର୍ ବୁଲୁସ୍ ପେଣ୍ଟିଂ ହଉଛନ୍, ସେନିକେ ଅଛନ୍, ଦେଖି ପାରୁଥିବେ। ଏନେ ଚେହେରା ନି ଦେଖବାର ନା, ହାଇ କରିଦେଇଛନ୍। ଆର୍ ପଲସ ମାନେ ଦେଖ ପାରେ, ହେଇକିନା ରେଡି ହିନା। ଆର୍ ଇନେ ହଉଛନ୍ ଆମର୍ ଶ୍ରୀତୁ। କେନ୍ତା ଅଛ? ଭଲ୍ ଅଛ? ଆର୍ କିଛି କୁହ ପଲସ ଆଜି? ଖାଲି ହାଇ ନା? ଏ ମାୟା, କୁହ ହୋ। ଆଜି ଭଲ୍ ଲାଗୁଛେ କେନ୍ତା କହ? ବେଶୀ ଭଲ୍ ଲାଗୁଛେ। ଆମର ଏଇଟା ଆସିକିନା। ବଢିଆ ଲାଗୁଛେ। ଭଲ୍ ଲାଗୁଛେ। ଆମେ ତ ଯିବାର ନି ତ ଟେଷ୍ଟ କେନ୍ତା ଲାଗ୍ବା ଯେ? ହଏ ତ, ଗଲେ ଜାନି ହେବନି। କେନ୍ତା ଲାଗ୍ବା ଯେ? ଲୋକ୍ କେନ୍ତା ଅଛନ୍, ଦର୍ଶକ କେନ୍ତା ଅଛନ୍? ହେଟା ତ ଲାଇଟ୍ ନା ଯେ, ଆର୍ ବୁଲୁ ବାଲ୍ ସେଟିଂ କରୁଛ। ଛୋଟିଆ ରୁମ୍ ନେ ଚାରିଟା ପେଣ୍ଟିଂ ହଉଛନ୍, ଇନେ ଦେଖି ପାରୁଥିବେ। ତ ବ୍ଲଗ୍ ନେ ବନି ରହ ଆର୍ ଦେଖାମି କିଏ କିଏ ଅଛନ୍ ଯେ। ଯାହାକି ଆମର୍ ହିରୋ ଦାଦାକେ ଭେଟି ଯାଇଛୁ। ତ ଦାଦା, ଆଜି କେନ୍ତା ଲାଗୁଛେ ପ୍ରୋଗ୍ରାମ? ନମସ୍କାର, ବହୁତ ଭଲ ଲାଗୁଛେ। ଆଉ କିଛି କହ। ଆଉ କାଣା କହିବି? ପାଖ ଲୋକ୍ ମୁଇଁ ଦେଖି ଦୁଖା ଆସିଛେ, ଭଲ ଲାଗୁଛେ କେନ୍ତା? ଯାହା ହଉ, ଏତ୍କି ଦିନ ଭିତରେ ବସୁଲ ଯାଇଥିଲ, ଆର୍ ଆଜି ଭେଟ ସାକ୍ଷାତ ହେଇଛେ, ବହୁତ ଖୁସି ଲାଗୁଛେ। ଆଉ ଏଇଟା କେବେନୁ ବାହାରିଛେ ଦାଦା ପ୍ରୋଗ୍ରାମ? 2 ତାରିଖରୁ ବାହାରିଛୁ, ଯେ 2 ଦିନ ରେଷ୍ଟ ଥିଲା ଭାଇ। ଆର୍ ଏବେ ଆର୍ ଆଖେ ପାଖେ ପ୍ରୋଗ୍ରାମ ମାନେ? ଆଖେ ପାଖେ ବୋଇଲେ କାଲକେ ଯିମୁ ଗର୍ରାମୁଣ୍ଡା, ଗର୍ରାମୁଣ୍ଡା ପାଖର। ଆର୍ ଭଏସ ବି ଦବି ଦୁବା ଯାଉଛି ନା ନାଇଁ? ପାଏନ୍ ଲାଗି ତ କେନ୍ କେନ୍ କେଟା ଆର୍ ଥଣ୍ଡା ବି ଟିକେ ଟିକେ ହଉଛେ ନା କେନ୍ତା। ସେଥିର୍ ପାଣି ଗାଧି ଗାଧି ତ ପୁରା ଭଏସ ଫଏସ ବି ସବୁ ଦବି ଗଲା। ତ ଠିକ୍ ଅଛେ ଦାଦା, ଆର୍ କଳାକାର ମାନକେ ଦେଖୁଛେ। ଠିକ୍ ଅଛେ ଭାଇ। ଚାଲ। ତ ଚାଲ ଫ୍ରେଣ୍ଡସ୍, ଆର୍ ଅଛେ କିଏ କିଏ ଦେଖାମି। ଆମର ଅର୍ଜୁ ଦାଦା ମାନେ ପେଣ୍ଟିଂ ହଉଛନ୍, ପେଣ୍ଟିଂ ହେଇ ସାରିଲା ପରେ ଦେଖାମି ନା। ଏନେ ଶୋଇଛନ୍। ଜଲଦି ଟିକେ ହୁଅ ଦାଦା। ଏଟା କେନ୍ତା, ଭଲ୍ ତ ଚିହ୍ନଲ? ହଁ, ଚିହ୍ନୁଛେ, ଚିହ୍ନୁଛେ। ଏଟା ବୋଲଛେ, ଶୋଇଛ? ହଁ, ଟିକେ ରେଷ୍ଟ କରୁଛେ ଟିକେ। ଆଚ୍ଛା, ମନ୍ତ୍ରୀ ମାନେ ବି ଶୋଇଛନ୍। ଆରୁ ମାମା, ଭଲ୍, ଭଲ୍। ଭଲ୍। ଆର୍ ଦେଖାମି ଜେସି। ଫ୍ରେଣ୍ଡସ୍, ଆମେ ଭେଟି ଯାଇଛୁ ଆମର୍ ପଲାସକେ, ତ କିଛି କହ ଆଜି। କେନ୍ତା ଅଛ? ଭଲ୍ ଅଛ କେଁ? ଭଲ୍ ଅଛେ। ଆର୍ ତମେ? ଭଲ୍ ଅଛେ। ନାଟ୍ ଭଲ୍ ଲାଗୁଛେ ଆଜି? ନାଟ୍ ଭଲ୍ ଲାଗୁଛେ, ବେଶୀ ଭଲ୍ ଲାଗୁଛେ। ସତେ କି? ଆମକେ ବି ଭଲ୍ ଲାଗୁଛେ, ଖୁବ୍ ଖୁସି ଲାଗୁଛେ। ଆଜି ବୁଦଲପଡ଼ାରେ କରୁଛୁ। ଆମକୁ ଭଲ୍ ଲାଗୁଛେ ପୁରା। ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଆଉ କୁହ କିଛି। ଆର୍ ଲୋକ୍ ବି ବେଶୀ ଲୋକ୍ ଅଛନ୍, ଖୁବ୍ ଭଲ୍ ଲାଗୁଛେ। ଆର୍ ଲୋକ୍ ବି ଖୁବ୍ ବଢ଼ିଆ ଦେଖୁଛନ୍, ଆର୍ ଭଲ୍ ବି ବୋଲୁଛନ୍। ଆଉ ମୋର୍ ଚ୍ୟାନେଲ୍ ବିଷୟରେ କିଛି କୁହ। ତମର ଚ୍ୟାନେଲ୍ ନାଁ କାଣା କହିଦିଅ ମତେ। ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍। ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍କୁ। ହଁ। ଲାଇକ୍, ସବସ୍କ୍ରାଇବ୍ କର ବୋଲ। ଲାଇକ୍ କର, ଆର୍ ଦବାଅ ଲାଲଟା। ହଏ। ଆଉ ତ ଆର୍ ଦେଖାମି, ଆମର୍ ଶ୍ରୀତୁ ମାନେ ଅଛନ୍, ମାୟା ମାନେ ଅଛନ୍, ବୁଲୁ ମାନେ ଅଛନ୍। ତ ବ୍ଲଗ୍ ନେ ଲାଗି ତ ଦେଖୁଛେ ଆଗକେ ଆଗକେ ତ ଅପଡେଟ୍ ଦଉଛେ, ତ ଚଲ। ଇଟା ଦେଖି ପାରୁଥିବେ ଆପଣଙ୍କର ଦିଲ ଚାହନେ ବାଲା ଶ୍ରୀତୁ। ନମସ୍କାର। ଆଉ କିଛି କୁହ। ଆମେ ଇଟା ପତିଆଲପଡ଼ାକେ ନାଟ୍ କରି ଆସିଛୁଁ, ବହୁତ ଭଲ୍ ଲାଗୁଛେ। ଆର୍ ଇ ପବ୍ଲିକ୍ ବି ଭଲ୍ ଅଛନ୍। ଆର୍ କାଣା କହିମି, ଆମର୍ ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଲାଇକ୍ କର, କମେଣ୍ଟ କର, ସେୟାର କର। ଭଲ୍ ଭଲ୍ ଭିଡିଓ ମାନେ ଆନବେ ଆମର୍ ଭିଡିଓ ମାନେ, ଆଉ ଦେଖବାର୍ ଲାଗି ନି ଭୁଲବେ। ତ ଧନ୍ୟବାଦ। ନମସ୍କାର। ଯାହା କହିଥିବାରୁ। ତ ଆର୍ ଅଛନ୍ ଆମର୍ ଗୁଟେ ଦେଖାମି ଆମର୍ ସାଙ୍ଗ ଗୁଟେକେ, ସେମାନେ ପୁରା ଧୁକି ହଉଛନ୍। ତ ଯାଉଛେ ସେମାନକେ। ତ ଏଟା ଦେଖି ପାରୁଥିବେ, ଆମର୍ ବୁଲୁକେ ଆଜି ଭେଟି ଯାଇଛୁ। ନମସ୍କାର ଦର୍ଶକ ବନ୍ଧୁ ମାନେ। ତ ବୁଲୁ ନୁ ଦେଖ, ମୁଁ କେତେ ଛୋଟ ଅଛି ଯେ। ତ ଆଜି କାଣା କହୁଛ? କାଣା କହିବି, ଆଜି ତ ବହୁତ ଖୁସି ଲାଗୁଛେ ତମକୁ ମାନକୁ ଭେଟି କରି। ପ୍ରୋଗ୍ରାମ? ହଁ, ପୁରା ମସ୍ତ ଚାଲିଛେ। ହଁ, ସତେ। ଆମର୍ ପବିତ୍ର ଭାଇକେ କାଣା କହିବି, ମୋର୍ ତ ଇଟା ସାଙ୍ଗ ଗୁଟେ ବଲନୁ। ଭାଇ କହିଛ। ଭାଇ କହିଲେ ବି ଚଲବା। ଆମ ଡ୍ୟାନ୍ସର ପବିତ୍ର ଚ୍ୟାନେଲ୍କେ କୁହ। ଆମର୍ ଡ୍ୟାନ୍ସର ପବିତ୍ର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆର୍ ସବୁବେଲେ ଲାଲ ବଟନ୍ ଟିକେ ଦବେଇ ଦେବେ, ନାଇଁ କେଁ? ଧନ୍ୟବାଦ, ବେଶୀ ଖୁଶ ଅଛନ୍ ଆମର ଦେଖ ତ ବୁଲୁ। ଆଉ ଗୋଟେ ଆମର ସଖୀ ଭାଇ କାହିଁ ହେଇଗଲେ, ତ ସେମାନକେ ବି ଦେଖାବି, ତ ବ୍ଲଗ ନେ ଲାଗି ତ କଣ୍ଟିନ୍ୟୁ କର୍ମା। ଫ୍ରେଣ୍ଡସ୍, ଫାଇନାଲି ଆମେ ଆମର ଗୁରୁଙ୍କୁ ଭେଟି ଯାଇଛୁ। ତ ଗୁରୁ, ଆପଣଙ୍କ ପରିଚୟ ଟିକେ ଦିଅ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେ ଆପଣଙ୍କ ପ୍ରିୟ ଚନ୍ଦ୍ରମଣି ସାହା, ହଉଛେ ମଝିନପଦର। ବର୍ତ୍ତମାନ ମଝିନପଦର ନାଟ୍ୟ ପାର୍ଟିରେ ଅଭିନୟ କରୁଛେ ବର୍ଷାରାଣୀ ଭୂମିକାରେ। ଆଜି ଆମର ଏରିଆ ଆସିଲେ କେନ୍ତା ଲାଗୁଛେ? ବହୁତ ଖୁସି ଲାଗୁଛେ, ଦର୍ଶକ ବି ବହୁତ ଅଛନ୍, ବହୁତ ବଢ଼ିଆ ଲାଗୁଛେ। ଭଲ ଲାଗୁଛେ ତ? ଆର୍ ମୋର୍ ଚ୍ୟାନେଲ୍ ବିଷୟରେ ଟିକେ କୁହ। ଡ୍ୟାନ୍ସର ପବିତ୍ର ଚ୍ୟାନେଲ୍। ଡ୍ୟାନ୍ସର ପବିତ୍ର ଚ୍ୟାନେଲ୍। ହଁ ଦର୍ଶକ ବନ୍ଧୁ, ମୁଇଁ ମୋର୍ ତରଫରୁ ଆପଣମାନଙ୍କୁ ଅନୁରୋଧ କରୁଛେ, ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍ ଭାଇ ଚ୍ୟାନେଲ୍କେ ଲାଇକ୍ କରନ୍, କମେଣ୍ଟ କରନ୍, ସବସ୍କ୍ରାଇବ୍ କରନ୍, ଆଉ ତାଙ୍କର ଚ୍ୟାନେଲ୍କେ ଆଗକୁ ବଢ଼ାବା ଲାଗି ଆପଣମାନେ ସାହାଯ୍ୟ ସହଯୋଗ କରନ୍। ଭିଡିଓ ବନାନୁ ଭଲ ଭଲ ବୋଲେ ଆର୍। ଭିଡିଓ ବନାନୁ ଭଲ ଭଲ। ହଁ, ହଁ, ସିଓର, ସିଓର। ଭଲ ଭଲ ଭିଡିଓ ବନାନବେ। ନିଶ୍ଚିତ ରୂପରେ ଆପଣମାନଙ୍କର ମନକେ ଜିଣଲା ଭଳିଆ ଭିଡିଓ ଆନବେ ଆର୍ ଦେଖାବେ। ତ ଗୁରୁ, ଆଉ ଗୋଟେ ଗାନାଟେ କହିଦିଅ ଆଜି, ଭଲ ଗାନାଟେ ପୁରା। କେନ୍ ଗୀତ ଶୁନବା କହନ୍? କେନ୍ ଗାନା? ସମ୍ବଲପୁରୀ ଗୋଟେ ଗାନାଟେ ଭଲଟେ ଗାଇଦିଅ। ସମ୍ବଲପୁରୀ। ଠିକ୍ ଅଛି। ଏଇ ମନଟା ମୋର୍ ଡହଲ ବିକଲ ହେଉଛେ, ମନ ରଜାକେ ମନ ଝୁରୁଛେ। ସଜନୀ ଲୋ, ସଙ୍ଗାତ ଲୋ, ବାଉଲା ଲୋ, ମକର ଲୋ, ମୋର୍ ମନଟା। ଫ୍ରେଣ୍ଡସ୍, ଯାହା ଲାଗି ଆମେ ୱେଟିଂ କରିଥିଲୁ, ତ ଫାଇନାଲି ଆମେ ଆମର୍ ବିଜୟ ଦାଦାକେ ଭେଟି ଯାଇଛୁ। ତ ଦାଦା, ନମସ୍କାର। ଆପଣଙ୍କ ପରିଚୟ ଟିକେ ଦିଅ। ମୋର୍ ପରିଚୟ, ମୋର୍ ଗାଁ ହଉଛେ ମଝନପଦର, ମୋର୍ ନାଁ ହଉଛେ ବିଜୟ ସାହା। ଆଉ କୁହନ୍ତୁ କାଣା? ଆର୍ କାଣା କହେମି? କମେଡି ପଦେ ହେଇଯାଉ। କମେଡି। ଡାୟଲଗ ପଦେ। କମେଡି ସିନ୍ ଆସିଛେ, ସେନେ ଗଲେ ଦେଖି ପାରବ। ମଜା ଲାଗ୍ବା, ବଢ଼ିଆ ଲାଗ୍ବା। ସବୁବେଲେ ହମକେ ଏନ୍ତା ଆଶୀର୍ବାଦ ଦଉଥିଅ, ଆର୍ ଯେନ୍କେ ଗଲେ ବି ସବୁବେଲେ ଆସିକରି ନାଟକେ ଦେଖୁଥିଅ। ଆର୍ ଆମର୍ ଡ୍ୟାନ୍ସର ପବିତ୍ର ଲାଇକ୍, ସବସ୍କ୍ରାଇବ୍ କରିଦେବ। ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍। ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କର, ସେୟାର କର, ଆର୍ ସେ ଘଣ୍ଟିକେ ଟିକେ ବଜେଇ ଦିଅ। ତ କିଛି ଡାୟଲଗ ଗୋଟେ ତ ହେଇଯିବା। କିଛି ଡାୟଲଗ ବେଲେ, ଲାଲ ଗଲ ଗଲ ଫଲସା ଫୁଲ, ଦୂରକେ ଦିଶେ ଲାଲ, ତମର ଏନ୍ତା ଧାଙ୍ଗରି ମାନକେ ନିଦ୍ରି ପଡ଼ବା ଝାଲ। ସତେ? ଆଉ ଦାଦା, ଆମର ଏରିଆ ଆସିଲେ ଭଲ ଲାଗୁଛେ? ବଢ଼ିଆ ଲାଗୁଛେ ଯେ। ଆମର ନାଟ କେନ୍ତା ଲାଗୁଛେ? ନାଟ ତ ଭଲ ଲାଗୁଛେ, ଆମେ ବି ଏବେ ଦେଖିଯିମୁ। ତମର ଏବେ କମେଡି ସିନ୍ ଅଛି। ହଁ। ଏବେ ଆମେ ଦେଖିଯିମା ଆମର ଦାଦାକେ। ଏବେ ଯେନ୍ ଫୁଲ ବିକବା ସିନ୍ ଅଛି, ହଁ। ସେଟା ବଢ଼ିଆ ଲାଗ୍ବା। ତ ବ୍ଲଗ ନେ ବନି ରହ, ଆର୍ ବି ଆମେ ସର୍ଦି ଖାଁସି ଦେଖାମା। ଭଲ୍ ନି ଲାଗ୍ବା। ବୁଝି ପାରୁଥିବେ କେନ୍ତା ହେଉଛେ ଯେ ଦାଦା ମାନେ। ତ ଧନ୍ୟବାଦ ଦାଦା, ଆମକେ ସମୟ ଦେବାରୁ। ତ ଚାଲ ଦେଖାମି କିଏ କିଏ ଅଛନ୍ ଯେ, ତ ଚାଲ। ଗୋଲାପ ଫୁଲ ନାଇଁ ସେ ମା, ଗୋଲାପ ଫୁଲ। ମା, ସତେ କେଁ? ହ୍ୟାଲୋ। ବଛେ ଗୁଡ଼ା। ମାଝେ ମାତା ନିଉଡ଼ି। ଏ ଗୋ, ଏ ନାନୀ। ହଁ ଗୋ। ଏ ମା, ତମ ନାଁ କାଣା? ମୋର୍ ନାଁ ଶୁନବ? ସତେ କେଁ? ମୋର୍ ନାଁ ଶୁନା କହୁଛେ ହେଁ? ହଁ। ହେଲେ ଫୁଲବାଲି। ଭାଗ। ଏ ମା। ଏ। ଇନେ ଗୋ। हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? Oh no, oh no. ଏ ମା, ଦେଖ ରେ, ପୁତକଟେ ଭାଗୁଛ ଯେ ପୁତ୍ କି ବେଗ। Oh no! ଏ ମା, ତମେ ବୋଲଛ ଭାଗ, ହେତି ଏ ମା, ହେତିରେ ଭାଗୁଥିଲ। ଏ ମା, ପୁତକଟେ ଦେଲ ରେ। ଏ ନାନୀ, ଭାଗ। ହଁ। ଏ ମା, କା ସୁନ୍ଦରୀ ଦିଶୁଛ। ଏ ମା, ସତେ କେଁ? ଶାଢ଼ୀ ସାଲୱାର ଛାଡ଼ି ମାଗୋ, ଡ୍ରେସ ପିନ୍ଧିଛ। ଶାଢ଼ୀ ସାଲୱାର ଛାଡ଼ି ମାଗୋ, ଡ୍ରେସ ପିନ୍ଧିଛ। ହଏ, ହଏ। ହେଲେ ଫୁଲବାଲି, ମୋର୍ ନା ତ ଜାନଲ, ତମର୍ ନା ବି କହିଦିଅ ଜଲଦି ଜଲଦି। ଏ ମା, ମୋର୍ ନା ନାଇଁ ଜାନ? ନାଇଁ ମା। ଏ ନନୀ। ହଁ। ମୋର୍ ନା ହଉଛେ ରେ ମା ରାନୁ ମଣ୍ଡଳ। ଏ ମା, ମହାମଣ୍ଡଳ। ମହାମଣ୍ଡଳ ନାଇଁ ସେ ରେ ମା, ନାରୁ ମଣ୍ଡଳ। ଓହୋ, ରାନୀ ମଣ୍ଡଳ କି? ଇ ମା, ସତେ କି? ଏ ନନୀ। ହଁ। ମୋର୍ ଗୀତ ଗୋଟେ କେନ୍ ଫେମସ୍ ଅଛେ। ଇ ମା, କାଏଁ ଗୀତ ଫେମସ୍ ଥିଲେ କହିଦେବ ନି କେଁ? ଏ ମା ତେରି।